Hi everyone, welcome back to my channel. ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ବଢ଼ିଆ ସେ ଥିବେ ଆଉ ଆପଣଙ୍କର ଇ ସମର ହଲିଡେ ନା ଏନ୍ଜୟ କରୁଥିବେ। ଆଉ ଯେନ୍ ଖରା ଗରମ, ଆମେ ମାନେ ଦୁଏନ ବାହାରି ପଡ଼ଲୁ ଏସି ଘିନବାର୍ ଲାଗି। ବଲାଙ୍ଗୀର ତ ଯେନ୍ ଗରମ, ଆପଣମାନେ ଯେନ୍ ମାନେ ବଲାଙ୍ଗୀରିଆ ସେମାନେ ହିଁ ଜାନିପାରିବେ। ବାଟେ ପଡ଼ଲା ରାଜମନ୍ଦିର। ରାଜମନ୍ଦିରରେ ଆମେ ଚାଲଲୁ। ଏସି ଘିନବାର୍ ଆଗରୁ, ଶୁଭାରମ୍ଭ କରବାର୍ ଆଗରୁ ଆମେ ପହେଲା ପେଟ୍ ପୂଜା ଟିକେ କରିଦଉଁ। ଇ ଅର୍ଡ଼ର କରିଥିଲେ ଭେଜିଟେବଲ୍ ଚପ୍ ଆଉ ବିରି ବରା, ଆଉ ମୋର୍ ଲାଗି ଆସୁଛେ କାଣା ଦେଖୁନ୍, ସ୍ପେସିଆଲ ଗରମ ଗରମ ମସାଲା ଦୋସା। ଆଉ ଇଆଡ଼େ ଦେଖୁନ୍, କ୍ୟାଟରିଂ ଲାଗି ବି ଏମାନେ ସୁବିଧା କରିଛନ୍। ଯେନ୍ ମାନେ ବି ଚାହୁଁଛନ୍ ରାଜମନ୍ଦିରରୁ ଆପଣମାନେ କ୍ୟାଟରିଂରୁ କରିପାରିବେ, ଯେନ୍ଟାକି ଆମର ବର୍ଥଡେ ପାର୍ଟି ହଉ, ଆଉଟଡୋରର କିଛି ବି ଫଙ୍କସନ୍ ଆପଣମାନେ କରିପାରିବେ। ଆଉ ମତେ ଦେଖୁନ୍, ଆସିଗଲା ମୋରଟା ଗରମ ଗରମ ଦୋସା। ଆଉ ଦୋସା ନା ରିଏଲି ବହୁତ ଟେଷ୍ଟି ଥିଲା। କିନ୍ତୁ ଗୁଟେ ଆମେ ମାନେ ନାଇଁ ଜାନିଥାଇ ଆକ୍ଚୁଆଲି ଏଇଟା ପର୍ ପ୍ଲେଟ୍ଟା ତ ହଉଛି ଆମର 60 ରୁପିଜ୍। ତାପରେ ମିଠା ଖାଇଲେ, ତାପରେ ଆମେ ଫାଷ୍ଟ ପଚରାବାର୍ ଲାଗି ଗଲୁ ରିଲାଏନ୍ସ ଡିଜିଟାଲ, ଯେନ୍ଟାକି ଆମର ସମଲେଇ ମନ୍ଦିର ଛକର ଟିକେ ସାଇଡ଼୍ରେ ଗଲେ ମିଲବା, ଅଛି। ଆଉ ଇନ ଏସି ମାନେ ଦେଖଲୁ, ବହୁତ ବଢ଼ିଆ ବଢ଼ିଆ ଏସି ମାନେ, 1 ଟନ୍ ଓ 1.5 ଟନ୍ ସବୁର ଥିଲା। ଦେଖୁନ୍, ଏଟା ଗଡରେଜର କହୁଛନ୍, ଏଟା ତାର ପ୍ରାଇସ୍ ପଡ଼ିଯିବା ଏତ୍କି, ଆଉ ଇନଷ୍ଟଲ୍ ଏକ୍ସଟ୍ରା 1500 କହୁଛନ୍। ବାକି ବହୁତ ଭଲ୍ ଭଲ୍ଟା ଅଛି। ହାଁ? HD? LG, LG। ଆଚ୍ଛା, LGର କେତେ? ଭୋଲ୍ଟାସ୍ ଅଛେ, ପାନାସୋନିକର ବି ଅଛେ, LGର ବି ଅଛେ। ଏଟା ହଉଛେ LGର, ଲଏଡର 38 ପ୍ରାଇସ୍ ସବୁ ଅଛେ ଏଟା। ଇ ସବୁ ହଉଛେ 1.5 ଟନ୍ର, ଯାହା ଦେଖିଲେ ଏଇଟା ବି ହଉଛେ 1.5 ଟନ୍, ସେଟା ଯେ 1 ଟନ୍ର। ଏଥିରେ ଖାଲି ଗୁଟେ ଖାଲି ବେନିଫିଟ୍ ହେ ଆମର ଇ ଗଡରେଜର, ଏଇଟା ଆମେ 1 ଟନ୍ ଆଉ 1.5 ଟନ୍ର ଆମେ ନିଜେ ଆଡ଼ଜଷ୍ଟ କରିକିରି ବି ଆମେ କରିପାରମା କୁଲିଂ ହିସାବେ। ଏଇଟା AIରେ ଚାଲିଛେ, AIର ବି ହେବା, ୱାଇଫାଇ ସିଷ୍ଟମ୍ ଅଛେ, ଭଲ୍ ଅଛେ, ହେତ୍କି ବେନିଫିଟ୍। ବାକି କାଁ କର୍ମା, ଟିକେ ରେଟ୍ ପ୍ରାଇସ୍ ଟିକେ ଅଧିକା କହୁଛନ୍। ଆମେ ଏଟା ପ୍ରାଇସ୍ ବୁଝାବୁଝି କରିକିରି ଆସ୍ଲୁ। ଏବେ ଆମେ ଆଉ ଗୁଟେ ଷ୍ଟୋର୍କେ ଯିମୁ, ସେନ କେନ୍ତା କାଣା ହଉଛେ କହୁଛେ। ସେନୁ ବାହାରି ଆସ୍ଲୁ। ଆମର୍ ଟିକେ ଆଗ୍କେ ଗଲା ପରେ ଆମର୍ PNB ଛକରେ ଥିବା ପାତ୍ର ଇଲେକ୍ଟ୍ରୋନିକ୍ସ, ଇନ ଦେଖୁଁ, ପ୍ରାଇସ୍ଟା ପଚରୁଁ କେନ୍ତା କାଣା ହଉଛେ। ଚାଲୁନ୍, ମୁଇଁ ଆପଣଙ୍କୁ ଏଥି ବତାମି। ସେମାନେ ଯେନ ଏସିର କଥା ଲାଗଲା ବେଲକେ ମୁଇଁ ଟିକେ ଚାଲୁଁ ବୁଲି ଆସୁଁ, ଦୁକାନରେ କାଣା କାଣା କେନ୍ତା କେନ୍ତା ଅଛି ବୋଲି ଟିକେ ମୁଇଁ ଭାଉଁରି ଟିକେ ବୁଲି ଆସ୍ଲି। ଫ୍ରିଜ୍ ମାନେ ବି ଥିଲା, ଯେନ୍ଟାକି ଆମେ ଅଲରେଡ଼ି ରିସେଣ୍ଟ ମୁଇଁ ଆପଣଙ୍କୁ ଭ୍ଲଗ୍ରେ ଦେଖେଇଛେଁ, ଯେନ୍ଟାକି ରିଲାଏନ୍ସ ଡିଜିଟାଲରୁ ନେଇଛୁଁ। ଆମେ ସିଲେକ୍ଟ କଲୁ ଗଡରେଜର 1.5 ଟନ୍ ବାଲା ଏସି, ଯେନ୍ଟାକି ତାର ପ୍ରାଇସ୍ ହଉଛେ 34,000। ସେଟାକେ ଆମେ ଫିକ୍ସ କରି କରି ଆମେ ଏବେ ବିଲିଂ କାଉଣ୍ଟରରେ ଏବେ ବିଲ୍ କରୁଛୁ। ବିଲ୍ କରବାର୍ ଲାଗି ଆସ୍ଲୁ। ତାପରେ ତାଙ୍କର ଇନଷ୍ଟଲେସନ୍ ଫିସ୍ ନେବେ 1530, ଆଉ ଯଦି ତମେ ପାଇପ୍ ଲାଗ୍ବା, ସେଥିରେ ପୁଣି ଏକ୍ସଟ୍ରା ଚାର୍ଜେସ୍ ଲାଗ୍ବା। ତ ଆମେ ବିଲ୍ ସେଟା କଲୁ। ତାପରେ ଆମର ଯେନ୍ ଗାର୍ଡ ଭୈୟା ଥିଲେ, ସେନ ଆମର ଚାଲିଥିଲା ଏଟା 5 ଇୟର୍ ଆଉ 10 ଇୟର୍ ୱାରେଣ୍ଟି କମ୍ପ୍ରେସର, ଯେନ୍ଟାକି ଇନଭର୍ଟର ଆଉ ଆମର ଏସିର। ସେନ ଆମେ କିଛି ରେଜିଷ୍ଟ୍ରେସନ୍ କଲୁ ଆଉ ତାହାକେ ଡେଲିଭର କରବାର ଅଛି। ଏବେ ତ ଡେଲିଭର କରିଦେବେ। ଆଉ ତାର ଅଟୋର ଫିସ୍ ନେଇଛେ ଆମର 200। ତ ଆମେ ଅଟୋ ବି ରେଡ଼ି ହେଇଗଲା। ଚାଲୁନ୍, ଏବେ ଆମେ ଏସିକେ ଆମେ ଫିକ୍ସ କର୍ମା ଆଉ ଆମର୍ ଘରକେ ଯିମା। ଫାଇନାଲି ଆମେ ଦୁଇ ଜଣ ସିଲେକ୍ଟ କରି କରି ଏବେ ଘରକେ ଆମେ ଆନୁଛୁଁ। ଦେଖୁନ୍ ଦେଖୁନ୍, ଘର୍ ବି ପଲେଇ ଆସ୍ଲା। ଆଉ ଏବେକା ଘର ଇନଷ୍ଟଲ୍ ତ ସେମାନେ ଟିକେ ପରେ କରବେ, 24ରୁ 48 ଆୱାର୍ ହିଁ କହେଲେ। ଏଥର ଏଇଟା ମେଲା ନାଇଁ କରି ଲଗା ରହ। ମୁଇଁ ଲାଷ୍ଟ କିନା ଆସିକି ଆସ୍ଲା କି? ଆସିଗଲା ଆମର୍ ଘରକେ new member, Godrej AC and fan। ଆପଣମାନେ ତ ଦେଖିଲେ, ଆଜି ଆମର୍ ଘରକେ ଆମେ ଦୁଇ ଜଣ ଯେନ୍ ଯାଇଥିଲୁ, ଏସି ଆନଲୁ, ଯେନ୍ଟାକି ଗଡରେଜର, ଆଉ ଟୋଟାଲ୍ ହେଇକି ରେଟ୍ ପଡ଼ିଯାଇଛେ 34,000। ଇନଷ୍ଟଲ୍ କରାହେବା କାଲି ନାହେଲେ ପରଦିନ, ତାର ଫିସ୍ ନେବେ 1500। ଆଉ ଯେହେତୁ ଅନା ହେଲା, ତ ତାର ଭଡ଼ା ବି ନିଆ ହେଇଛେ ଅଟୋରେ ଯେନ୍ଟା ଅନା ହେଲା। ତ ଆପଣମାନଙ୍କୁ ଆଜିର କେନ୍ତା ଲାଗଲା, ସିଓର କମେଣ୍ଟ କରିବେ। Don't forget to like, share, subscribe my channel. Bye bye. ରଖିଦେମା। କରବା ଟିକେ। ଯେନେ ଲଗାବା କଥା ଲଗାବ। ଦେଖ, ପାନି ପାର ହେଲେ ହିଁ ତମର ସେ ଧରିକି ବାହାରବା, ନାହେଲେ ଘର ଅଛି। ଫାଇନାଲି ଯେନ୍ ଜାଗାରେ ଲାଗବାର୍ ଥିଲା, ସେ ଜାଗାରେ ଲାଗିଗଲା ଆମର୍ ନ୍ୟୁ ଏସି।